ସକାଲେ ତୁଇ ଆମର୍ ଘର୍ ଆଡ଼େ ଯାଇଥିଲୁ ନା? ତୁଇ ବହୁତ କିନ୍ଦରା କୁନ୍ଦରି କରୁଛୁ ପାଖେ ଆଖେ, ମୁଇଁ ଦେଖୁଛେଁ, ବୁଝଲୁ? ଏନ୍ତା ଏନ୍ତା ନି କର୍, କିନ୍ଦରା ବୁଲାକେ କମ୍ କର୍। ନେଲେ ତୋର୍ ହେ ଝୁଲାଥି ଭରିକିରି ତତେ ପଠେଇଦେବି। ବସ୍ତା ଗୁଟେ ଧରିଛେ, ଏନ୍ତା ଏନ୍ତା କରି ବୁଲି ଦଉଥିସି। ତୁଇ ଚିହ୍ନିଛୁ କେଁ? ଇ ଏରିଆର ଗୁଣ୍ଡା ଏବେ। 15ଟା ଗୁଣ୍ଡା, ବୁଝିଲୁ, 15ଟା ଗୁଣ୍ଡା ମତେ ଏକଲାକେ ପିଟିଥିଲେ। ମାନେ ମୁଇଁ ପିଟି ଦେଇଥିଲି, ମୁଇଁ ପିଟି ଦେଇଥିଲି, ବୁଝିଲୁ, ମୁଇଁ ପିଟି ଦେଇଥିଲି। ତ ହେ ହିସାବ ତୁଇ ଜାନା ଆନା କରବୁ ଇଆଡ଼େ। ମୋର୍ ନାଁ ଜାନିଛୁ? ସୌଭାଗ୍ୟ ମତୱାଲ। ଏରିଆ ଜାନସି। ଆଚ୍ଛା। କିନ୍ତୁ ମୋର୍ ବୁଆ ମତେ ଦୁର୍ଭାଗ୍ୟ ମତୱାଲ କହେସି ହୋ, କାଁ କରୁ ତ, ତାର୍ ଭାଗ୍ୟ ଖରାପ କିନି ମୁଇଁ ଜନମ ହେଇଯାଇଛେଁ ତାର୍ ଘରେ। କିନ୍ଦରା ବୁଲା କମ୍ କର୍। ନେହେଲେ, ବୁଝଲୁ କି ନି? ନେହେଲେ ଷ୍ଟାଇଲ୍ ଏଇଟା, ଫାଇଟ୍ ନି ମାରବାର୍, ବୁଝଲୁ? ଧନ୍ଦା ଲଗେଇଛି।